ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ। ସନ୍ଧ୍ୟା ଟାଇମ୍ଟା ଏଇଟା, ଆଉ ଦିନ ଯାକ ଏଇଟା ବତୁରେଇକି ରଖିଦେଇଥିଲି ବିରି ଚାଉଲ୍। ଆଉ ଗୋଟେ ଜିନିଷଟା ଆପଣମାନେ ଦେଖିପାରୁଥିବେ, ଜାଣି ବି ପାରୁଥିବେ। ତ ବତୁରେଇକି ରଖିଦେଇଥିଲି, ତାକେ ପିସି ପୁସା କରିକି ରଖିଦେମା। ତାରପରେ ଧୁଆ ପୁଛା ସରିଗଲା, ଖାନା ପିନା ସରିଗଲା, ମଜା ଧୁଆ ସରେଇ ଦେଇକରି ତାକେ ମୁଇଁ ପିସି ପୁସା କରି ରଖିଦେଲି। ଇ ସବୁ ଆଇଟମ୍ ନା ଆଡ଼ଭାନ୍ସ କରିଦେଇଥିବ ବୋଲେ ସକାଲର୍ ଲାଗି ଟେନସନ୍ ନାଇଁ ଥାଏ ନା। ରୁଟି ଗୁଟେ ବାକି ହେଇଗଲା, ଆଉ କାଁ କାଣା କରବା, ଢାକି ଢୁକା କରି ରଖିଦେଲି। ଗୁଡ୍ ନାଇଟ୍, ଶୋଇ ସାରଲି, ଶୋଇକରି ଉଠଲି, ଗୁଡ୍ ମର୍ଣ୍ଣିଂ ଏବେ ସାଙ୍ଗେ ସାଙ୍ଗେ କହିଦଉଛେଁ, ମାନେ ନେକ୍ସଟ ମର୍ଣ୍ଣିଂ ଇଟା। ଆଜି ସକାଲ ସଣ୍ଡେ, ସକାଲୁ ସକାଲୁ ଲାଗିଗଲି ମୋର୍ କାମରେ। ମାନେ ସଣ୍ଡେ ହଉ କି ମଣ୍ଡେ ହଉ, ଆମର୍ ତ ଛୁଟି ନାଇନ କି ନାଇଁ। ସଣ୍ଡେ ହଉ, ମଣ୍ଡେ ହଉ, ଯାହାର ଯାହାର ଛୁଟି ଥିବା, ତାହାର ଛୁଟି ଥିବା। ଆମର୍ ତ ଛୁଟି ଡେଲି ନାଇନ, ମାନେ ସଣ୍ଡେ ନାଇଁ କି ମଣ୍ଡେ ନାଇଁ, ଆମର୍ ଡେଲି ଡ୍ୟୁଟି ଆଏ। ତ ଝାଡ଼ି ଝୁଡ଼ା ଦେମା, ସବୁ ବାସି କପଡ଼ା ଲତା ସବୁ କିଛି ସାଜ୍ ସୁଜା କରିଦେମା। ବହୁତ ସାରା କାମ ଅଛେ ଆଜି ସଣ୍ଡେ, ଯେହେତୁ ଏମାନେ ଦୁଇ ଜଣ ଘରେ ରହିବେ। ଘରେ ରହିଲେ ଦିନେ ତ ଏକ୍ସଟ୍ରା କାମଟା ବଢ଼ି ଯାଇସି, କାମ ନାଇଁ କମେ। ବରଂ ଦୁଇ ଜଣ ଯଦି ଯାଇଥିବେ ବୋଲେ ନା ଟିକେ ଇ ଲୋକ୍ ଫୁରସତରେ କରିପାରବା, ଆଉ ଇ ଦୁଇ ଜଣ ଥିବେ ବୋଲେ ଟିକେ ଅଧିକା ହେଇଯାଇସି ନା କାମ। ତ ବିନି ନାଇଁ ଉଠବାର୍ ତା, ବିନି ଶୋଇଛେ, ସେ ରୁମ୍ରେ ଶୋଇ ଦେଇଛେ ସେ। ମାନେ ଜଲ୍ଦି ଉଠେଇ ଦେସୁ ବୋଲିକରି ଭାବିକରି ସେ କହିକରି ସେ ରୁମ୍ରେ ଶୋଇ ଦେଇଛେ। ତାରପରେ ଝାଡ଼ୁ ଝୁଡ଼ା ଟିକେ କରିଦେବା। ବାସି କାମଟା ସବୁ ସରିଦେଲେ ହିଁ ଭଲ୍ ଲାଗ୍ସି, ନାଇଁ ତ ଝାଡ଼ୁ ଗୋଟେ ନାଇଁ କରବ, ଗଧା ପଧା କରବ। ତାରପରେ ପୂଜା ଅଛେ, ଧୂପ ଧୂପା ଟିକେ, ବେଶୀ ବଡ଼ ପୂଜା ନାଇଁ ସେ କି ବେଶୀ ବଡ଼ ମାନେ ହେନ୍ତି କିଛି ହୋମ ଯମ ଯଜ୍ଞ ନାଇଁ ସେ। ବାକି ଡେଲି ଯେନ୍ ପୂଜା ଥିସି, ସିମ୍ପଲ୍ ଧୂପ ଦୀପ ଟିକେ ଦେବାଟା। ମେସିନ୍ନେ ପାଣି ଚଲେଇ ଦେଲିନ, ମେସିନ୍ନେ ପକାବି। ଆଉ ଇଆଡ଼େ ଏତ୍କି ସାରା ଅଛେ ହାତେ ଧୋଇବାଟା, ଯେନ୍ଟା କି ଷ୍ଟୋନ୍ ମାନେ ଅଛେ କି ନାଇଁ, ଶାଢ଼ୀ ମାନେ, ଷ୍ଟୋନ୍ ମାନେ ଅଛେ, ତ ହୁକ୍ସ ମାନେ ଅଛେ, ତ ସବୁ ହାତେ ଧୋଇବାର୍ ଲାଗି ପଡ଼ବା। ଆଉ ଦେଖୁନ୍, ଗୋଟେ ଜିନିଷ୍ ଦେଖୁନ୍, ନଖ୍ ଦେଖୁନ୍, ମୋର୍ ନଖ୍ ଫାଟି ଯାଇଛେ। ବି ଜମା ହେଇଥିଲା, ତ ଧୋଇ ନାଇଁ ଥେଇନା, ମାନେ ରହିଯାଇଥିଲା କେତେଟା ଷ୍ଟୋନ୍, ଶାଢ଼ୀ ମାନେ ରହିଯାଇଥିଲା। ଶାଢ଼ୀରେ ମାନେ ଯେନ୍ ଷ୍ଟୋନ୍ ଅଛେ, ହୁକ୍ସ ଅଛେ, ବ୍ଲାଉଜ୍ରେ ସବୁ ଟିକେ ଇଏ ହେସି ନା, ହେଥିର୍ ଲାଗି ମୁଇଁ ହାତେ ଧୋଇଦେମି ସେ ସବୁ। ଆଉ ଯେନ୍ ଯେନ୍ଟା ହାତେ ନାଇଁ ଧୋଇବାଟା ହେ ସବୁ ମସିନ୍ନେ ପକେଇଦେବା, ଯେନ୍ଟା କି ତାର୍ ସେ ଚାଲବା ଆଉ ତାର୍ ସେ ହଉଥିବା, ଇଆଡ଼େ ଇ ବାଟର୍ କାମ୍ ବି ସରବା, ସେ ବାଟର୍ କାମ୍ ବି ସରବା, ହେନ୍ତି ହିସାବରେ ମୁଇଁ ସବୁ ପକେଇଦେଲି। ଆଉ କାଣା କରବି, ସକାଲୁ ଷ୍ଟାର୍ଟ କରି ବସଲ ନା ବହୁତ ସାରା। ଆଉ ମେସିନ୍ରେ ହେଲେ ବି ନା ଧୋଇବାଟା ଗୁଟେ ଧ୍ୟାନ ରଖିଯିବାର ଅଛେ, ନାଇଁ ଧ୍ୟାନ ରଖିଥିଲେ ଗଲା। ଇ ଦେଖୁନ୍ ଫ୍ରେଣ୍ଡ, ନଖଟା ଭାଙ୍ଗିଗଲା। ସବୁ ଗର୍ଲସ ମାନଙ୍କର ଇଟା ବଡ଼ ଦୁଃଖ ଆଏ। ନଖ କେତେ ସୁନ୍ଦର ବଢ଼େଇବି ବୋଲିକି କହେବା ବୋଲିକି ପୂର୍ଣ୍ଣିମା ଦିନେ ହିଁ ଭାଙ୍ଗିଗଲା। ଭଲ୍ ଭଲ୍ ଦିନେ ନଖ ଭାଙ୍ଗସି ମୋରଟା। ଦେଖୁନ୍, ପତଲା ହେଇଗଲା ନା କିନି, ଫାଟିଗଲା। ଦେଖୁନ୍, ବଡ଼ା ଦୁଃଖ ଆଏ ଏଇ ସବୁ। କେତେ ସୁନ୍ଦର ବଢ଼ୁଥିଲା ନା, ମଝିନେ ଗଲା ଫାଟି। ନଖଟା ଯେତେବେଲେ ବଢ଼ାବାର୍ ଲାଗି ଚେଷ୍ଟା କରସି ନା, ହେତ୍କି ବେଲେ ହିଁ ଫାଟି ଯାଇସି, ମଝି ମଝି ଏନ୍ତା ହିଁ ଫାଟି ଯାଇସି, ଭଲ୍ ନାଇଁ ଲାଗେ। ଇଟା ସବୁ ଟୁକେଲ୍ ମାନଙ୍କର ଦୁଃଖ ଆଏ, କାଏଁ ଯେ ନା ଯାହାର ବି ନଖ ବଢ଼ୁଥିବା, ସୁନ୍ଦର ସାଇଜ୍ କରି ନେଲ୍ ପଲିସ୍ ଫେଲ୍ ପଲିସ୍ ସବୁ ପକେଇ ଲଗେଇ ଦେଇଥିବେ, ଡିଜାଇନ୍ କରିଦେଇଥିବେ, କେତେ ସୁନ୍ଦର ଲାଗ୍ସି କି ନାଇଁ? ଆଉ ଯାହାର ନାଇଁ ବଢ଼ୁଥିବା, ମାନେ ଫାଟି ଫାଟି ଯାଉଥିବା, ମୋର୍ ଏନ୍ତା ହଉଥିବା ବୋଲେ କେତେ ଇ ଲାଗ୍ସି, ଖରାପ୍ ଲାଗ୍ସି। ବାକି ନଖ ବଢ଼ାବାର୍ ଲାଗି ଏବେ ଆଉ ଇଣ୍ଟରେଷ୍ଟ ନାଇନ। ଆଗେ ଇଣ୍ଟରେଷ୍ଟ ଥିଲା, ଆଗେ ଯାହା କିଛି ବି ଇଟା ହଉଥିଲା ବୋଲ ତ ଏବେ ନାଇନ, ନଖ ବଢ଼ାବାର୍ ଲାଗି କିଛି ନାଇନ। ହେନ୍ତା ବି ନଖ ଟିକେ ଜଲ୍ଦି କାଟି କୁଟା ଦେଲେ ହିଁ ଭଲ୍ ଲାଗ୍ସି। ବାକି ଇ ସପ୍ତାହରେ ଯେନ୍ତି କାର୍ତ୍ତିକ ପୂର୍ଣ୍ଣିମା, ଗଲା ସଣ୍ଡେ ତ ଅଁଳା ନବମୀ ପଡ଼ଲା, ତ ନଖ ନୁଖା ନାଇଁ କାଟିନା, ହେ ସାଙ୍ଗେ ରହିଗଲା କି ନି ଗୋଟେ ସପ୍ତାହଟା ତ ବଢ଼ିଗଲା। ସେଟା ଟିକେ ବଢ଼ୁ ହେଲେ ବୋଲିକିରି ଛାଡ଼ିଦେଲି ଯେ ସେଟା ଫାଟିଗଲା। ହେନ୍ତା ହିଁ ହଉଛେ। କେଜାନେ କେନ୍ କ୍ୟାଲସିୟମ୍ ଅଭାବ୍ ଅଛେ ମୋର୍ ବଡିନେ, ହେଥିର୍ ଲାଗି ଏନ୍ତା ହଉଛେ। ତ ଇନ କପଡ଼ା କୁପଡ଼ି ସବୁ ଧୁଇଦେମି। ଗାଧବା ଆଗରୁ ସବୁ ଧୁଆ ପୁଛା କରିଦେଲେ ହିଁ ଭଲ୍ ଲାଗ୍ସି। ବାକି ଗାଧି ଗୁଧା ସାରବ, ପୂଜା ପାଠ୍ କରି ସାରବ ବା ସବୁ ଗାଧି ଗୁଧା ସାରଲେ ନା ଏନ୍ତା ବାସି କଭର୍ ଗୁଡ଼ାକ କଲେ ନି ହେତ୍କି ଖାସ୍ ନି ଲାଗେ, ହେତେ ଭଲ୍ ନି ଲାଗେ। ମାନେ କାଣା କହେବି ମୁଇଁ, ସମସ୍ତେ ହେନ୍ତା ଏ। ତ ମତେ ବିଲକୁଲ୍ ହିଁ ଭଲ୍ ନାଇଁ ଲାଗେ। ତ ଗାଧବା ଆଗରୁ ଧୁଆ ପୁଛା ସବୁ ସରେଇ ଦେଇକରି ତାର୍ ପରେ ଗାଧି ଗୁଧା ଦେଲେ ଚଲବା। ହଁ, ଗୁଟେ ଗୁଟେ ଦିନେ ଅର୍ଜେଣ୍ଟ ଯଦି କିଛି କାମ୍ ଥିବା, ରନ୍ଧାବଢ଼ା କରବାଟା କି ଏନ୍ତା ନାସ୍ତା ପତର୍ ବନାବାଟା, ତ ବନେଇ ବୁନା ଦେଇ ସାରିକିରି, ଗଧା ପଧା ସରେଇକିରି ବନେଇ ବୁନା ଦେଇ ସାରିକିରି ତାର୍ ପରେ ବି ବତରେଇ ଥିବା କପଡ଼ା ଲତାକେ ଧୁଇଦେମା। ତ ଇନ ଦେଖନ୍, ପାଗଟା ଟିକେ ଧୁମସା ଧୁମସା କରିଛେ, କାଏଁ ଯେ ନା ଥଣ୍ଡା ହେତ୍କି ନାଇଁ ହେବାର୍, ବିଲକୁଲ୍ ବି ଥଣ୍ଡା ନାଇଁ ହେବାର୍ ଆମର୍ ଆଡ଼େ। ଆଜି ଟିକେ ଜଷ୍ଟ ଲାଇଟ୍ ଥଣ୍ଡା ହେଲା। ମାନେ ମୁସମୁସି ଥଣ୍ଡା ଯେନ୍ କହେସନ୍, ହାବା ଟିକେ ଥଣ୍ଡା ହାବା ଚାଲୁଥିଲା। ଆଉ ଜଷ୍ଟ ଟିକେ ଥଣ୍ଡା ହେଲା। ଏଟା ସକାଲେ କେତେ 7 ବାଜିଥିଲାନ ଏତ୍କି ବେଲେ, ଦେଖୁନ୍ କେତେ ଉଜ୍ଜାଲା ହେଇଯାଇଛେ। ଆଉ ଧୂଆଁ ଧୂଆଁ ପୁରା ହେଇଥିଲା ନା। ଆମର୍ ଇନ ନା କନଷ୍ଟ୍ରକ୍ସନ୍ କାମ୍ ଚାଲୁଛେ କି ନାଇଁ, ତ ପୁରା ଧୁଇଲ୍ ଧୁଇଲ୍ ପୁରା ସେ ବାଲି ବୁଲା ମାନେ ସିମେଣ୍ଟ ମାନେ ସବୁ ଆସୁଥିସି କେନ୍ତା ଗାଡ଼ି ଗାଡ଼ି, ତ ହେଥିଲାଗି ଧୂଆଁ ଧୂଳି ଖୁବ୍ ଉଡୁଛେ, ତ ଧୂଆଁ ଧୂଆଁ ଦିଶୁଛେ ସବୁ, କ୍ଲିୟର୍ ନାଇଁ ଦିଶବାର୍। ତ ଇନ ଇମାନେ ଯାଇଥିଲେ ୱାକିଂ, ତ ହେତି ଭିତରେ ଗଧା ପଧା କରିଦେମି, ତାର୍ ପରେ ଟିଫିନ୍ ବନାବି। କାଁ ଯେ ନା ଆଜିକାଲି ସକାଲ ପାଇଲେ ଭୋକ୍ ଲାଗୁଛେ, ଭୋକ୍ ମାନେ ଏନ୍ତା ଲାଗୁଛେ କି ରାତି ନି ଖାଲା ଲୋକର୍ ପରା ଲାଗୁଛେ। ତ ସଣ୍ଡେ ଦିନ ଆଉ କାଣା ସ୍ପେସିଆଲ୍? ତ ଗାଧବା ଟିକେ। ମୁଇଁ ଗାଧବା ଲାଗି ଯାଏସିଁ, 50 ଥର ବାହାରକେ ବାହାରୁଥିସି, କାଁ ଯେ ନା କିଛି କିଛି ପାସରି ବି ଯାଏସିଁ ହେଟା ନେବା ଲାଗି। ତାର୍ ପରେ ଗଧା ପଧା ସରଲା, ଚା ବସେଇ ଦେଇଛେଁ। ତ ଇନ ଚା ଟିକେ ବନେଇଦେଲି, ଆଉ ଇନ ପଲେଇ ଆସ୍ଲେ କିନି ୱାକିଂରୁ, ଭୋକ୍ ଲାଗୁଛେ, ଚା ଟିକେ ବନା ହୋ ବୋଲିକିରି କହେଲେ। ତ ବ୍ରଶ୍ କର, ବିସ୍କୁଟ୍ ଫିସ୍କୁଟ୍ କିଛି ଖାଇଦେବ କହେଲି। ତାର୍ ପରେ ଇନ ମୁଇଁ ଇଡଲି ବନାବି, ଯେନ୍ଟାକି ମୁଇଁ ବତରେଇଥିଲି ଚାଉଲ୍, ବିରି ଆଉ ମାଣ୍ଡିଆ ମିଶେଇକରି ବତରେଇ ଦେଇଥିଲି, ସେଟାକେ ମୁଇଁ ଇଡଲି ବନାବି। ପିସି ପୁସା କରିକି ରଖିଦେଇଥିଲି ନା ଯେନ୍ଟା, ତ ଅଧିକା ହେଇଯାଇଛେ, ଏତ୍କି ଗୁଡ଼ା ଆମେ ନାଇଁ ଖାଉଁ। ଆମର୍ ଘର୍ ମାଇଁ ପିଲା ନା ସେ ଗୁଟେ ସେଟ୍ ଇଡଲି ଯେନ୍ ବାହାର୍ ହେସି 16ଟା, ସେଇଟା ହିଁ ଆମକେ ବଳା, ମାନେ ବଲକି ଯାଏସି, ବଳା ବୋଲଛେଁ, ବଲକି ଯାଏସି, ଗୁଟେ ଖଣ୍ଡେ ରହି ହିଁ ଯାଏସି। ହେଥିଲାଗି ନା କମ୍ ଟିକେ ବନାବି, ହେତେ ବି କିଛି ଇଏ ନାଇନ। ତ କମ୍ ବନାବି ବୋଲିକିରି ଅଧା ଅଧା କରିଦେଲି। ତାର୍ ପରେ ଚା ଗରମ୍ ହେଇଗଲା ଯେହେତୁ, ଏମାନକେ ଦେଇଦେମି, ମୁଇଁ ବି ଗୁଟେ କପ୍ ପିଇବି। ବାକି ମୁଇଁ ଏବେ ନେଇ ପିଏଁ, ହେନ୍ତା ନଉଛେ, ଖାଲି ରଖିଦେବି, ରଖିଦେବି, ଦୁବାରା ଗରମ୍ କରିକି ପିଉସି, ହେନ୍ତା ଏ। ସକାଲରୁ ମୋର୍ ହେନ୍ତା ନ। ବାକି କାମ୍ ନାଇଁ ଥିଲା ଦିନେ, କାମ୍ ବୋଲେ ଆଉ କାଣା, ହେନ୍ତା ଯଦି ବସିଯାଏଁ ବୋଲେ ପିଇଦେବି। ବାକି ଏନ୍ତା କାମ୍ ଥିଲେ ନା କାମ୍ ସରିଯିବ, ମାନେ ଏଇଟା ସେଟା ଗୁଟେ କରିଦେସି, ତାର୍ ପରେ ପିଇମି ବୋଲି ବୋଲି ରଖିଦେସି ନ। ତ ସେଟା ଆର୍ ଥରେ ମତେ ଗରମ୍ କରବା ଲାଗି ପଡ଼ବା। ତ ଇନ ନୁନ୍ ଟିକେ ପକେଇଦେଲି, ମିକ୍ସ କରିକି ସବୁ ଯାକ ନୁନ୍ ପକେଇ ଦେଇଥିଲେ ଖଟା ହେଇଯାଇଥିତା, ହେଥିଲାଗି ଅଳ୍ପ ଟିକେ ବାହାର କଲି ଆଉ ସେଥିରେ ନୁନ୍ ପକେଇ ଦେଇଛେଁ। ତାର୍ ପରେ ନୁନ୍ ଟିକେ ପକାଲି। ଆମର୍ ଘରେ ଅଲନା ଇଡଲି ନାଇଁ କହନ୍, ଅଲନା ପୁରୀ, ଅଲନା ରୁଟି ଏନ୍ତା ନାଇଁ କହନ୍। ଆମେ ରୁଟି ବନାବା ବେଲେ ବି ଟିକେ ନୁନ୍ ପକାସୁଁ, ପୁରୀ ମାନେ ବେଲବା ବେଲେ ବି, ପୁରୀ ବନାବା ବେଲେ ବି, ବେଲବା ବେଲେ ବୋଲଛେଁ, ଦଳବା ବେଲେ ବି ପୁରୀ ବନାବା ଲାଗି। ତ ହେନ ବି ଟିକେ ନୁନ୍ ଦେସୁଁ, ତାର୍ ପରେ ଇନ ବି ଇଡଲି ନେ ବି ଟିକେ ନୁନ୍ ଦେଇଦେସି, କାଁ ଯେ ନା ଇମାନେ ନାଇଁ କହନ୍, ଅଲନା ଲାଗୁଛେ ବୋଲିକିରି କହେବେ, ହେଥିଲାଗି। ତ ତାର୍ ପରେ ଦେଖୁନ୍ ଫ୍ରେଣ୍ଡ, ଇଡଲିଟା ମସ୍ତ ହେଇଥିଲା। ବାକି ଖାଇ ଖୁଆ ସାରଲି ଆଉ ତ ଭଏସ୍ ଓଭର୍ ଦଉଛେଁ। ତ ଇଡଲିଟା ବହୁତ ହି ବଢ଼ିଆ ହେଇଥିଲା, ସଫ୍ଟ ସଫ୍ଟ ହେଇଥିଲା, ମସ୍ତ ହେଇଥିଲା। ବାକି ଏନ୍ତା ହେବା ବୋଲି ମୁଇଁ ଭାବି ନାଇଁ ଥାଇ। ସଣ୍ଡେ ସ୍ପେସିଆଲ୍ ଡେ ଆଜି ହେଲ୍ଦି ନାସ୍ତା ଗୁଟେ ବନାଲି, ମନଟା ଖୁସି ହେଇଗଲା, ଭଲ୍ ଲାଗଲା। ହେଲ୍ଦି ନାସ୍ତା କାଣା ବନାବି, କାଣା ବନାବି, ଏନ୍ତା ବି ସଣ୍ଡେ ସଣ୍ଡେ ଦିନେ ସିମ୍ପଲ୍ ସିମ୍ପଲ୍ କିଛି କିଛି ଝଟପଟ ବନେଇକରି ଇଏ ହେଇଯାଉଥିଲା। ବାକି ଆଜି ଟିକେ ଇଣ୍ଟରେଷ୍ଟ ଲାଗଲା। ଆଉ 2 ଦିନ ହେଲା ମୁଇଁ ଭିଡ଼ିଓ ବ୍ଲଗ୍ ବିଲକୁଲ ବି ନାଇଁ କରିଥାଇ କିନି, ଆଜି ଟିକେ ହେନ୍ତା ବନେଇ ଦେଉଛେଁ। ଆଉ ସ୍ପେସିଆଲ୍ ଟିକେ ହେଇଯିବା, ଯେତେ ଯାହା ହେଲେ ବି ହେଲ୍ଦି କିଛି ମିଲଲା ବୋଲେ ତ ସେଟା ସ୍ପେସିଆଲ୍ ହିଁ ନା। ଆଉ ଦେଖୁନ୍, ତାର୍ ପରେ ସାମ୍ବାର ଲାଗି ହରଡ଼ ଡାଲି ଟିକେ ବସେଇ ଦଉଛେଁ, ଯେନ୍ଟାକି ଟିକେ ପୁରା ବସାବି। ଆଜି ତ ସଣ୍ଡେ ଆଏ, ହେନ୍ତା ବି କିଛି କିଛି ନିକରେ ଆସିଲେ ତ ବନାବାର୍ ଲାଗି ପଡ଼ବା। ଆଉ ସାମ୍ବାରକେ କିଏ ପଚାରେ? ତ ଏଥିଲାଗି ଇଡଲି ରେଡ଼ି କରିକି ବସେଇଦେଲି। ଆଉ ଇନ ହରଡ଼ ଡାଲି ଟିକେ ବସେଇଦେମା, ଯେନ୍ଟାକି ଖାଲି ଡାଲି ଟିକେ ବସେଇଦେମି ଫାର୍ଷ୍ଟ, ତାରପରେ ଯାଇକି ପନିପରିବା କିଛି ଅଛେ ତ ପକାବି। ତ ଭାବୁଛେଁ ଦେଖାଯାଉ କେନ୍ତା ହଉଛେ ଯେ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେ ଆପଣମାନେ ସମସ୍ତେ ଭଲରେ ଥିବେ। ତ ଆଜି ହେଇଗଲାନ ସଣ୍ଡେ, ଆଉ ସଣ୍ଡେର ବ୍ରେକଫାଷ୍ଟରେ ଚାଲିଛି ମୋର୍ ପାଲା। କାଣା ବନଉଛେଁ ଦେଖନ୍। ତ ଠିକ୍ ଅଛେ, ମୁଇଁ ବନାସି। ସିଆଡ଼େ କପଡ଼ା ବି ପକେଇଛେଁ, ସକାଲୁ ପକେଇଥିଲି, ବାକି ମଝିରେ ବନ୍ଦ କରିଦେଇଥିଲି, ବାକି ଏବେ ଟିକେ ଅନ୍ କରିଦେଲି, ଚାଲିଛେ ସେଟା। ଠିକ୍ ଅଛେ, ଆପଣମାନେ କଣ୍ଟିନ୍ୟୁ ରହୁନ୍ ମୋର୍ ଭିଡ଼ିଓରେ। ତ ମୋର୍ କଡ଼େଇ ଦେଖନ୍ ଟିକେ, ହେ କଡ଼େଇ ନା ତେଲ୍ ପକେଇ ପକେଇ, ମାନେ ତେଲ୍‌ରେ ଏନ୍ତା ଛଣାଛୁଣି କରତେ କରତେ ନା ପୁରା ହେନ୍ତା ହେଇଯାଇଛେ, ତେଲ୍ ରହି ରହି କରି ତେଲ୍ ଖାଇ ଦେଇଛେ ପୁରା। ତ ହେ କଡ଼େଇର ବିଲକୁଲ ବି ନାଇଁ ଛାଡ଼ବାର୍। ଆଉ ମୋର୍ ପାଖରେ ସେ ଯେନ୍ ଷ୍ଟିଲ୍ ବ୍ରସ୍ ଗୋଟେ ଥିସି ନା, ସେଟା ନାଇଁ ଏ। ସେଟା ନେଇକିରି ଆସବାର୍ ଅଛେ ଆର୍ ରଗଡ଼ବାର୍ ଅଛେ ଭଲ୍ କରି, ତ ତେବେ ଯାଇକି ଭଲ୍ ଦିସ୍ବା। ତ ଇନ ବାଦାମ ଚଟନି ବି ଟିକେ ବନେଇଦେଲି ହେ ସାଙ୍ଗେ। ବନାବ ତ ବନାବ, ସବୁ ପରଫେକ୍ଟଲି ବନାଇକିରି ଟିକେ ଭିଡ଼ିଓ ବନାଲେ ହିଁ ଭଲ୍ ଲାଗ୍ସି। ବାକି ଅଧା ଖଣ୍ଡିଆ କାଣା ବନାବ, ଅଧା ଖଣ୍ଡିଆ କରିକି ବନାଲେ ବି ହେଟା ବି ପରଫେକ୍ଟ ନାଇଁ ଲାଗେ। ତ ଇନ ଫୁଟନା ଫୁଟନି କରିଦେଲି, କରି ପତ୍ତା ଫରିପତ୍ତା ପକେଇ କରି। ତାରପରେ ଫ୍ରେଣ୍ଡ, ଆଉ କେନ୍ତା ଯେ ସ୍ପେସ୍ not space, ମାନେ ଏନଫ୍ ସ୍ପେସ୍ ଏନ୍ତା ଦେଖାଲା ମୋର୍ ମୋବାଇଲ୍ ନେ। ଆଉ ବିଲକୁଲ ବି ଭିଡ଼ିଓ ମାନେ ରେକର୍ଡ଼ ନାଇଁ ହେଇପାରି, ସ୍ପେସ୍ ହିଁ ନାଇଁ ଥାଇ ବୋଲିକରି ରହିଗଲା। ଇନ ଏତ୍କି ନ ହେଇଥିଲା ପରା ଲାଗୁଛେ। ତାରପରେ କେତେଟା ଡିଲିଟ୍ ମାରିକି ଫିର୍ ସେ ମତେ ଭିଡ଼ିଓ ସୁଟିଂ କରବା ଲାଗି ପଡ଼ଲା। ଏନ୍ତା ହିଁ ହେଇଯାଉଛେ, ହେଥିଲାଗି ନା ମନ୍ ବି ଖରାପ ଲାଗୁଛେ କରବା ଲାଗି। ତ ଇନ ଦେଖନ୍ କେତେ ସଫ୍ଟ ହେଇଛେ ଇଡଲି, ମସ୍ତ ହେଇଛେ, ଆପଣମାନକେ ଦେଖେଇ ଦଉଛେ ମୁଇଁ। ତ ବଢ଼ିଆ ସୁନ୍ଦର ହେଇଛେ, ବାକି ରଙ୍ଗ ବିରଙ୍ଗ, ରଙ୍ଗ ବିରଙ୍ଗ ବୋଲେ କିଛି ପିଙ୍କ କି ବ୍ଲାକ୍ କି ଏନ୍ତା କିଛି ନାଇଁ, ବାକି ଯେନ୍ ବ୍ରାଉନ୍ କଲର୍, ରେଡ୍ କଲର୍, ମାନେ ବ୍ରାଉନ୍ କଲର୍ ହେଇଯାଇଛେ। ମାଣ୍ଡିଆର ଯେନ୍ କଲର୍ଟା ସେଟା ପଲେଇ ଆସିଛେ। ବାକି ହେଇଗଲା ମୋର୍ ଇଡଲି, ରେଡ଼ି କରିଦଉଛେ। ଇମାନେ ଗାଧି ଗୁଧା ଯାଇଛନ୍, ଗାଧି ସାରିଲା ପରେ ହିଁ ଖାଇବେ। ତ ଗାଧି ଗୁଧା ଯାଇଛନ୍ ମାନେ ବାହାରକେ ନି ଗଲା, ଆର୍ ଘରେ ହିଁ ଗାଧୁଛନ୍ ବାଥରୁମ୍ ନେ, ଗାଧି ଗୁଧା ସାରିଲେ ନ ଆକ୍ଚୁଆଲି। ତ ଏଇଟା ବାଢ଼ି ବୁଢ଼ା ଦଉଛେ ସେମାନକେ ଖାଇବା ଲାଗି। ତ ସାମ୍ବାର ହେଇଗଲା, ଇଡଲି ହେଇଗଲା, ଆଉ ଚଟନି ହେଇଗଲା। ଫ୍ରେଣ୍ଡ, ଆସୁନ୍ ଆପଣମାନେ ସମସ୍ତେ ଜଏନ୍ କରବେ। ତ ହେଲ୍ଦି ନାସ୍ତା ଗୋଟେ ଆଜି ବନାଲି, ମନଟା ବହୁତ ଖୁସି ଲାଗଲା ସଣ୍ଡେ ସ୍ପେଶାଲରେ ହେଲ୍ଦି ନାସ୍ତା। ତ ରହିଲି ଫ୍ରେଣ୍ଡ, ବାଏ।